Hello guys, welcome back to my new vlog. ତ ଗାଇସ୍, ଆପଣମାନେ କେନ୍ତା ଅଛନ୍? I Hope କି ଆପଣମାନେ ଭଲ୍ ଥିବେ, ଆମେ ବି ଭଲରେ ଅଛୁଁ। ଆଜି 3 ବାଜି ଗଲାନ, ଆଜି 3 ବଜେ ବ୍ଲଗ୍ ଷ୍ଟାର୍ଟ କରିଛେଁ। ତ ଆଗକେ କେନ୍ତା ହଉଛି ଦେଖାମା ଚାଲ। ତ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ ଆର୍ ଲାଇକ୍ କରିଦେବେ। ଚାଲ, ଆଗକେ କେନ୍ତା ହଉଛି ଦେଖାମା। ପୁଣି ଇଆଡ଼େ ଏଇଟା କାମ ଚାଲିଛେ। ତ ଗାଇସ୍, ଆମର ନନି ଏଇଟା ସବୁ ସକଲୁଛେ, ବୋଇଲେ ଗୁଟେ ଠାନେ ଗଦଉଛେ, ଆର୍ ତା ବାପା ଏଇଟା ଭରୁଛନ୍। ତ ଚାଲ ଦେଖନ୍। ଆଉ ଇଟା ହଉଛେ ଭାଟି ପୁଡ଼ା ହେଇଛେ ଇଆଡ଼େ, ଇଟା ଗୁଟେ ଚମାର ଖାଲି ଅଛେ। ଉପରକେ ନା ରେ। ହଁ, ଇଟା ଉପରକେ ନେ, ଉପରକେ ନେ ହେଟା। ତଲକେ ନି ଘିଚ ରେ, ଉପରକେ ନେ। ହଁ, ଭୁସା ସବୁ ଉପରକେ ଘିଚି ନେ। ଟିକେ ଟିକେ ବନେଇଛେ, ହଁ ରେ, କାମ୍ ନି କଲେ ଲୋକମାନେ ଭଲ୍ ବଲବେ କେଁ? ନି ଭଲ୍ ବଲ। ତ ଭୁସା ଢାଲମି ବୋଇଲେ ଆର୍ ଏଇଟା ଉପରକେ ଚଢୁଛନ୍, ତ ମୁଇଁ ଇନ ଘିଚିମି ଇହାଦେ। ଉପରେ ଗଲେ ମୁଇଁ ଦେଖାମି କେନ୍ତା କରି ମାନେ ଭୁସା ଢାଲବି ଯେ। ଏଟା ଭରି ସାରନୁ ସବୁ ବସ୍ତାରେ ଇହାଦେ ଏଟା। ଏତ୍କିଟେ। ଏ 20-30 ପ୍ୟାକେଟ୍ ହେବା। ନା, ପକା, ପକା ହୋ। ତୁଇ କାଁ ବୋଲଛୁ ଆନନି? ଜରି ଥି ଭରମି ଆର୍ ଘିଚମି। ଗୁଟେ ବସ୍ତା ଲଗେଇ କରି ଦେଖେ ଦେଖି କେନ୍ତା ଘିଚା ହେବା ଯେଟା। ଘିଚ ରେ। ଏ ରସି ରେ ବୁଆ, ଏଟା ଟେଣା ପାଟି କଲି ଯିବ, ଟେଣା ପାଟି ତୁଇ ବି ଘିଚୁଛୁ କେଁ ରେ? ହେଁ? ହଁ ଭାଇ। ହଁ, ମଝାରେ ପକା। ಸೊಪ್ಪು ಮಾ ತಿಂತಾರೆ. ಆ ಸೊಪ್ಪು ಚೆನ್ನಾಗೈತೆ. ಅದೇ ಒಂದು ಬೇರೆ ಐತೆ, ಹಾಗೆ ಚೆನ್ನಾಗೈತೆ. ಚೆಲ್ಲಿರೋದದು. ಬೀಜ ತಂದು ಉಜ್ಜಿ ಚೆಲ್ಲಿರೋದು ನಾನು. ಸಿಕ್ಕೋದು ಚೆನ್ನಾಗೈತೆ. ಇನ್ನ ಎಳೆ ಅದು ದಪ್ಪ ದಪ್ಪ ಐತೆ. ಎಳೆ ಇರ್ತೈತೆ ನೋಡು, ಅವಾಗ ಚೆನ್ನಾಗಿರ್ತೈತೆ. ତ ଗାଇସ୍, ଦେଖ, ଇଟା ଭୁସା ଭରା ହେଇଛେ ଆଉ ପାକେଟ୍ ରଖା ହେଇଛେ। ଆଉ ଇଟା ହୁକ୍ ଲଗେଇ ଲଗେଇ ରସିଟେ ଗୁଟେ ଘିଚବାର୍ ପଡ଼୍ସି ଉପରକେ। ଆଉ ଦେଖ, ଇଟା ମୁଇଁ ଉପରେ ଅଛେଁ ଆଉ ଇଟା ଭୁସା ଘିଚି ଘିଚି ଦଉଛନ୍, ମୁଇଁ ଇଆଡ଼େ ନେଇକରି ମଝାରେ ରଖୁଛେଁ। ଆଉ ଇନ ଦେଖ, ବହୁତଟେ ପାକେଟ୍ ଥିଲା, ସରିଗଲାନ ଲାଷ୍ଟ ଟାଇମ୍। ଆଉ ଇଟା ଆମର୍ ନନୀକେ ଦେଖ, ରସି ନି ଘିଚ ବଏଲା କେ ବି ଘିଚି ଯାଉଛେ। ନି ଘିଚ ରେ ନନୀ, ପଲେଇ ଯିବା ଉପରକେ ରସି ବଏଲା କେ ବି ନି ମାନବାର୍। ଫେର୍ ଯାଉଛେ, ଫେର୍ ଆଉଛେ, କହି କହି ହାରି ଗଲୁନ। ଆଉ ଦେଖ, ସରିଗଲାନ, ବହୁତ ଜଲ୍ଦି ସରିଗଲା। 30 ପାକେଟ୍ କେ ଘିଚବାଟା ପୁରା ମୁସ୍କିଲ୍ ହେ। ଗୁଟେ ସ୍ଲାବ୍ ଉପର୍ ତକ୍ ଘିଚବାର୍ ପଡ଼୍ସି ରସି ଲଗେଇ କରି। ତ ଗାଇସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍ ନୂଆ ଆସିଲେ ସବସ୍କ୍ରାଇବ୍ କରିଦେବେ।